ଡବଲ ଦେ ବେଟା। Happy Holi, happy Holi, happy Holi. Hello friends, ଜୟ ମା ସମଲେଇ। Welcome to Little Disha Sambalpuri Vlogs. ଆଉ ଆଜି ହଉଛେ ବୁଧବାର ଦିନ, ଆଉ ଆଜି ହୋଲି ବି। ଆଉ ମୋର୍ ଆର୍ ମୋର୍ ପରିବାର ତରଫରୁ ସମସ୍ତଙ୍କେ ହ୍ୟାପି ହୋଲି। ଆଉ ଆମେ ଆସିଛୁଁ ଏଇଟା ମେଡିକାଲ, ଦିଶାକେ ଦେଖାବାର୍ ଲାଗି। ଆଉ ଥଣ୍ଡା ଜର୍ ଯେନ୍ ହଉଥିଲା ତ ଛାଡ଼ି ସାରିଲାନ, ଆଉ ବାକି ଭିତରେ ଭିତରେ ଜର୍ ଟିକେ ରହିଯାଉଥିଲା, ଏଥର ଲାଗି କ୍ଲିୟର୍ ହେଇଯିମୁ ବୋଲିକରି ଆନିଛୁଁ ମେଡିକାଲକେ। ଆଉ ଦେଖୁଁ କାଣା କାଣା ବାହାରୁଛେ ରିପୋର୍ଟରେ ଯେ। ଆଉ ଦିଶାକେ ଦେଖୁନ୍ କେତେ ଉତ୍ପାତ ହେଉଛେ ଯେ, ଯେ ବି ଦେଖିଲେ ଜର୍ ହଉଛେ ବୋଲି ନି କହେ। ଆଉ ମେଡିକାଲରେ ବି କାହାକେ ନି ଡରବାର୍। ମତେ ଛାଡ଼ିଦିଅ, ମୁଇଁ ଚାଲୁଥିମି ନା ବୋଲି କହୁଛେ। ଯେତେ ଜର୍ ହେଲେ ବି ସବୁବେଲେ ଆକ୍ଟିଭ୍ ଏକା ଥିସି ନ ଦିଶା। ପଡ଼ିଯିବୁ ବେଟା। ଷ୍ଟାର୍ଟ କର, ହ୍ୟାପି ହୋଲି ବୋଲ। Happy Holi, happy Holi, happy Holi. ତ ମୋର୍ ତରଫରୁ ସମସ୍ତଙ୍କେ ଆଉ ଥରେ ହ୍ୟାପି ହୋଲି। ହୋଲି ଲାଗି ସମସ୍ତଙ୍କେ ଶୁଭେଚ୍ଛା ଆରୁ ଶୁଭକାମନା। ଆଉ ସମସ୍ତେ ବହୁତ ଏନ୍ଜୟ କରୁନ୍ ହୋଲିରେ, ବଢ଼ିଆ କଲର୍ ମାଖୁନ୍, ସମସ୍ତେ ଏନ୍ଜୟ କରୁନ୍। ଦିଶାର ବାପାକେ ସମସ୍ତେ ଇଟା କଲର୍ ମାନେ ସବୁ ମଖେଇ ଦେଲେନ ବେଲେ ସେମାନେ ମୁଇଁ ତ ଆଉ ନି ମାଖେନ, ଥଣ୍ଡା ହେଇଯିବା ବୋଲିକରି ସେମାନେ ଘରକେ ପଲେଇ ଗଲେ। ଆଉ ଦେଖୁନ୍ କେନ୍ତା ସେ ଫଟୋ ଉଠେଇ କେତେ ଏନ୍ଜୟ କରୁଛନ୍ ଯେ। ହୋଲିରେ ସମସ୍ତେ ବହୁତ ଏନ୍ଜୟ କରସୁଁ। ବାକି ଏଥର ଦିଶାର ଦିହି ଏତେ ବେଶୀ ଭଲ୍ ନାଇଁନ। ଆରୁ ଯଦି ମତେ ଥଣ୍ଡା ହେଇଗଲା ବେଲେ ଦିଶାକେ ଫେର୍ ଥଣ୍ଡା ହେଇଯିବା ବୋଲିକରି ମୁଇଁ ବେଶୀ ନି ଖେଲିନ। ଆଉ ଦିଶା ବାପା ବେଶୀ ହୋଲି ନି ଖେଲିନ, ତାକର୍ ଛୁଟି ସରଲାନ, ଯିବେନ ଆଜି। ଆଉ ସେ ବି ଟିକେ ହୋଲି ଖେଲଲେ ଆର୍ ପଲେଇ ଗଲେନ ଘରକେ, ମୁଇଁ ବେଶୀ ନି, ଥଣ୍ଡା ହେଇବା ହୋଲି ଖେଲଲେ ବୋଲିକରି। ଆଉ ଛୁଆମାନକେ ଦେଖୁନ୍ କେତେ ଏନ୍ଜୟ କରୁଛନ୍ ସମସ୍ତେ ଯେ। ଆଉ ଦିଶାକେ ତ ସମ୍ଭଲେଇ ନି ହଉଥାଇ ଇନ, ସମସ୍ତଙ୍କ ଭିତରେ ପଶି ଯାଉଥିଲା, ନାଚୁଥିଲା। DJ Dinesh Sahu. ମାନକେ ଦେଖୁନ୍, ପୁରା ରାସ୍ତାରେ ଯାଉଥିଲା ଲୋକକେ ବି କାହାକେ ନି ଛାଡୁଥି, ସମସ୍ତଙ୍କେ ଦୌଡ଼ି ଦୌଡ଼ି ମଖଉଥିଲେ ହୋଲି। ଆଉ ପୁରା ଆଜି ତ 12 ବଜେଇଛନ୍, କଲର୍ରେ ପୁରା ଗାଧି ଗୁଧା ପକେଇଛନ୍ ସମସ୍ତେ। ବହୁତ ଏନ୍ଜୟ କରୁଛନ୍ ଛୁଆମାନେ ବି। ଦେଖୁନ୍ କେନ୍ତା କରୁଛନ୍ ଯେ ଖାଲି। ଡିଜେ ଲଗେଇକରି ପୁରା ମସ୍ତ ଏନ୍ଜୟ କରୁଛନ୍ ସମସ୍ତେ। ଆଉ ଇଆଡ଼େ ଆମ ଦିଶାକେ ଇଟା ସମ୍ଭଲେ ନି ହଉଥି, ପୁରା ସମସ୍ତଙ୍କେ ଦେଖିକରି ତ ସେ ରହୁନି ଥାଇ ପାଖେ ଏକା, ଦୌଡ଼ି ଦୌଡ଼ି ପଲେଇ ଯାଉଥିଲା ହେନିକେ, ମୁଇଁ ବି ଖେଲମି ବୋଲିକରି। ଇମାନେ କେତେ ଏନ୍ଜୟ କରୁଛନ୍ ଦେଖ, ଦେଖବାର୍ ଲାଗି ବହୁତ ମଜା ଲାଗୁଛେ। ହେଲେ ମନ୍ ବି ଟିକେ ଭଲ୍ ନି ଲାଗବାର୍ ଯେ ମୁଇଁ ବି ଏନ୍ତା ଖେଲିଥିତି ବୋଲିକରି। ବାକି ଛୁଆ ଛୋଟ୍ ଅଛେ ତାଲି କାଁ କର୍ମା। ନେକ୍ସଟ ଇୟର୍ ଆମର୍ ଦିଶା ବି ବଢ଼ିଆ ଖେଲି ଜାନିଥିବା ନ, ତ ବହୁତ ଏନ୍ଜୟ କରବାର୍ ଅଛେ। ଆଉ ଏବେ ବି ସେ ନି କିଛି ଜାନବାର୍ ତାଲି ଏତେ ଲୋକକେ ଦେଖିକରି କେତେ ଉସତ୍ ହଉଛେ, କେତେ ଖୁସି ହଉଛେ ଦେଖୁନ୍। ତ ନେକ୍ସଟ ଇୟର୍ ଆମେ ବହୁତ ଏନ୍ଜୟ କରବାର୍ ଅଛେ ହୋଲିରେ। ଏଇଟା ମୋର୍ ମାମୁର୍ ପୁଅ ଝି ମାନେ, ମୋର୍ ଭାଇ ବହେନ୍ ମାନେ କେନ୍ତା ଖେଲୁଛନ୍ ଦିଶାକେ ଯେ ଦେଖୁନ୍। ଇ ତ ଦୁଇ ଜଣକେ ପିଟୁଛେ ଆର୍ ଫିର୍ ବି ସେମାନେ କେ ଭଲ୍ ଲାଗୁଛେ, ଆସିକରି ତାକର୍ ସାଙ୍ଗେ ଖେଲୁଛେ। ଆଉ ଦେଖୁନ୍ କେନ୍ତା କରୁଛନ୍ ଯେ। ଆର୍ ଆମେ ଯେବେ ଆସିଲେ ଏମାନେ ସ୍କୁଲ ଟିଉସନ୍ ସବୁ ଛୁଟି କରିଦେସନ୍ ଏକା, ତାହାକୁ କେନ୍ତା ଲାଗ୍ସି ଯେ। ଆଉ ଇଆଡ଼େ ଏଇଟା ମୋର୍ ସାନ୍ ମାମୁର୍ ପିଲା, ତାର୍ ଭାଞ୍ଜିକେ ଡଲ୍ରେ ଖେଲଉଛେ। ଆଉ ଦେଖୁନ୍, ସୁନୁ କାଣା ଟିକେ କହୁଛେ ଯେ, ଶୁନୁନ୍ ଟିକେ। ଏ ଦୁଇ ରକମର ସିଜନ। ହଁ, ଦେଖ, ଇଆଡ଼େ ବତା, ଦେଖ। ଏରା ପରେ କଣ୍ଟରା ଆଡ଼େ ଯିବି। ହଁ, ମୋବାଇଲ ଦେଖୁଥିସି, ଟିଭି ପଡ଼ିଛି, ତାର ମା ରଖିଦେଇଛି, ବସିଛି, ବସିଛି, ଉଠୁଲା କର, ସକାଳ ପହିଲା, ହଁ, କାଟି କୁଟର କର, କଲା, କାଟି ମାମା ମାୟା, ଆରୁ ଉଠୁଲା, ହଁ, ଆରୁ ଇନ ବସିଲା, ଆରୁ ଇ ବି କାଟି କୁଟର କଲା। ଇବ ଦେଖ, ଦିଶା ଶୁଇଲା ଦେଖ। ତାକେ ଦେଲା, ଆରୁ ଇ ବି ପିଲା। ତ ଅଂଶୁ ତାର୍ ଛୋଟୁ ମାମୁ କେନ୍ତା ଖେଲୁଛେ ଦିଶାକେ ଦେଖୁନ୍, ବହୁତ ବଢ଼ିଆ ସେ ଖେଲି ଜାନଲାନ ଏବେ, ବାକି ହେ ବି ଛୋଟ୍ ଅଛେ ତାଲି। ଆଉ ଇଆଡ଼େ ଦିଶାକେ ଦେଖୁନ୍, ତାର୍ ବାପାର୍ ବୁଟ୍ ପିନ୍ଧିକରି ଚାଲୁଛେ। ତାର୍ ଗୋଡ଼୍ ମାନେ ଜେଡ଼େ ଜେଡ଼େ ତାର୍ ବୁଟ୍ ହେଡ଼େଟା, ବାକି ସେଟାକେ ମାଡ଼ି କରି ଖେଲମି ବୋଲୁଛେ। ଆଉ ଦେଖୁନ୍ କେନ୍ତା ଏଲିଏନ୍ ମାନଙ୍କୁ ଏନ୍ତା ଦିଶୁଛେ ଯେ। ଡଲ୍ ବେଟା ବୋଲ ଦେ। ଡଲ୍ ରେ ବେଟା। ତ ଦିଶା ବାପା ଏଇଟା ଯିବାର କାଜେ ବାହାରିଲେନ, ହେତର୍ ଲାଗି ଦିଶାକେ ଟିକେ ଗେଲ କରି ଦଉଛନ୍। ତ ଦିଶା ବାପା ଏଇଟା ବାହାରି ଗଲେନ ଯିବାର୍ ଲାଗି। ଆଉ ଦିଶାକେ ବାଇ କରି କରି ଗେଲ କରୁଥିଲେ ବେଲେ ସେ ଗାଡ଼ିରେ ବସିଛେ, ମୁଇଁ ବି ଯିମି ବୋଲିକରି। ଆଉ ଶୁଇକରି ଉଠିଥିଲା ଦିଶା, ହେଥିର୍ ଲାଗି ତାର୍ ମୁହଁ କାନ୍ ଟିକେ ଶୁଖି ଯାଇଛେ। ଆରୁ ବହୁତ ଇମୋସନାଲ୍ ମୋମେଣ୍ଟ, ଫିର୍ ବି ଭିଡ଼ିଓ କରବାର୍ ପଡ଼ିଛେ। ତ ଭିଡ଼ିଓଟା ଏତ୍କି ଏକା ଥିଲାନ, ଆଗକେ ଭିଡ଼ିଓ କରବାର୍ ଲାଗି ବି ଇଚ୍ଛା ନି ଲାଗଲା। ଆଉ ଯଦି ଭିଡ଼ିଓଟା ଟିକେ ବି ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ କାଜେ ବିଲକୁଲ ବି ନି ଭୁଲବେ। ତ ରହୁଛେଁ, ଜୟ ମା ସମଲେଇ।